ମୁଇଁ ଧନେଶ୍ୱର, ଆପଣମାନେ ଦେଖୁଛନ୍ ସମ୍ବଲପୁରୀ ଡିଏନ୍ ଭ୍ଲଗ୍। ତ ଚାଲୁନ୍, ଆଜିର ଭିଡ଼ିଓକେ ଷ୍ଟାର୍ଟ କର୍ମା। ତ ଆଜି ଆମେ ମଠେଇ ଯାଉଛୁଁ ଭ୍ଲଗ୍ ଭିଡ଼ିଓ ବନାବାର୍ ଲାଗି। ତ ମୋର୍ ସାଙ୍ଗେ ଆଜିର ଅଛନ୍ ରଘୁ ଭାଇ ଆରୁ ରାହୁଲ ଭାଇ ଅଛନ୍। ହାଇ କରିଦିଅ। ତ ଆଜିର ଭିଡ଼ିଓଟା ବହୁତ ଜବରଦସ୍ତ ହେବା, ବହୁତ ବଢ଼ିଆ ଲାଗ୍ବା। ଭିଡ଼ିଓକେ ସ୍କିପ୍ ନାଇଁ କରବେ, ଲାଷ୍ଟ ତକ୍ ଦେଖବେ, ଆପଣମାନକୁ ସିଓର ଭଲ୍ ଲାଗ୍ବା। ତ ଚାଲୁନ୍ ଯିମା ମଠେଇ। ମଠଖାଇ ଯିବାର୍ ଲାଗି ହେଲେ ବଲାଙ୍ଗୀରରୁ 10 କିଲୋମିଟର ପଡ଼୍ସି ଆଉ ଟିଟଲାଗଡ଼ ରାସ୍ତାରେ ଯିବାର୍କେ ପଡ଼୍ସି। ତ ବର୍ତ୍ତମାନ ଦେଖିପାରୁଥିବେ, ଆମେ ମଠଖାଇ ମନ୍ଦିର ତକ୍ ପଲେଇ ଆସ୍ଲୁନ। ଆଉ ଆପଣମାନଙ୍କୁ ମଠଖାଇ ମନ୍ଦିର ଦେଖି ସାରିଲା ପରେ ରାଇଟ୍ ସାଇଡ୍ ଯେନ୍ ମନ୍ଦିର ଅଛେ, ଶିବ ମନ୍ଦିର, ସେଠାନ୍କେ ଯିମୁ ଆଉ ଆପଣମାନକେ ସବୁ ଦେଖାମୁ। ତ ବର୍ତ୍ତମାନ ମଠଖାଇ ମନ୍ଦିର ଦେଖୁନ୍, ତାପରେ ଯିମା ଶିବ ମନ୍ଦିର। ତ ବର୍ତ୍ତମାନ ଆମେ ରାଇଟ୍ ସାଇଡ୍କେ ଯାଉଛୁଁ ଆଉ ସିଢ଼ି ଉପରକେ ଚଢ଼ମୁ ଆର୍ ଯାହା ମନ୍ଦିର ଅଛେ ଆପଣମାନକୁ ସବୁ ଦେଖାମୁ। ତ ଇହାଚିନୁ ସିଢ଼ି ତକ୍ ପଲେଇ ଆସ୍ଲୁନ, ବର୍ତ୍ତମାନ ଇହାଦେ ସିଢ଼ି ଚଢ଼ମୁ, ଉପରକେ ଯିମୁ। ଆଉ ଉପରକେ ଗଲା ପରେ ଆପଣମାନକୁ ସବୁ ଦେଖାମୁ, କେନ୍ ଜାଗାରେ କାଣା ଅଛେ, କାଣା ସବୁ ଆପଣମାନକୁ ଦେଖାମୁ। ତ ଚାଲୁନ୍ ଯିମା ଉପରକେ, ସିଢ଼ି ଉପରକେ ଚଢ଼ମା। ସିଢ଼ି ଦେଖି ପାରୁଥିବେ, ବହୁତଟେ ସିଢ଼ି ଅଛେ ଆଉ ଅଥା ଲାଗି ଗଲାନ। ଆଉ ଅଥା ଲାଗଲେ ବି ଆମକେ ଉପରକେ ଯିବାର ଅଛେ, କାଁ କରି ବେଲେ ଆମେ ଭ୍ଲଗ୍ ଭିଡ଼ିଓ ବନାବାର ଅଛେ। ତ ଚାଲୁନ୍ ଆଗକେ ଯିମା, ଆପଣମାନକୁ ସବୁ ଦେଖାମା କେନ୍ ଜାଗାରେ କାଣା ଅଛେ ଯେ। ତ ଚାଲୁନ୍। ସିଢ଼ି ଚଢ଼ି ସାରିଲା ପରେ, ବହୁତଟେ ଉପରକେ ଆସ୍ଲା ପରେ, ବର୍ତ୍ତମାନ ଇନୁ ସିଢ଼ି ସରି ଯାଇଛେ। ଆଉ ଆମକେ ରାସ୍ତାରେ ଚାଲି ଚାଲି ଯିବାର୍କେ ପଡ଼ବା। ଦେଖୁନ୍, ଇଆଡ଼େ ରାସ୍ତା ଅଛେ। ତ ଚାଲୁନ୍ ଆଗକେ ଯିମା। ବର୍ତ୍ତମାନ ଦେଖିପାରୁଥିବେ, ଆମେ ବହୁତ ଉପରକେ ପଲେଇ ଆସ୍ଲୁନ, ଆଉ ଅଥା ଲାଗିଯାଉଛେ, ଆଉ ବସବାର୍ ଲାଗି ବି ସୁବିଧା ଅଛେ। ତ ସେଥିର୍ଲାଗି ସେନେ ଆମେ ଯାଇକି ଟିକେ ବସ୍ମୁ, ମିନିଟେ ଆଗରୁ ବସ୍ମୁ, ଆର୍ ଫେନ୍ ଉପରକେ ଚଢ଼ମୁ ଆମର ମଞ୍ଜିଲ୍ ତକ୍। ତ ଚାଲୁନ୍ ଟିକେ ବସ୍ମା, ରେଷ୍ଟ ନେମା, ତାପରେ ଉପରକେ ଯିମା। ତ ଆସୁନ୍। ମାର୍ବଲରେ ବନା ହେଇଛେ, ବସବାର୍ ଲାଗି ସୁବିଧା କରାହେଇଛେ। ପାର୍କେ ବି ପାଞ୍ଚ ଛଅ ଲୋକ୍ ବସି ପାରବେ ଆରାମସେ, ଟିକେ ରେଷ୍ଟ ନେବେ, ତାପରେ ଉପରକେ ଯିବେ। ବହୁତ ବଢ଼ିଆ କରି ବନେଇଛନ୍, ଭଲ୍ ଲାଗୁଛେ। ବର୍ତ୍ତମାନ ଦେଖିପାରୁଥିବେ, ଆମେ ମନ୍ଦିରର ପାସ୍କେ ପଲେଇ ଆସ୍ଲୁନ। ତ ଚାଲୁନ୍ ଯିମା, ଆମର୍ ମଞ୍ଜିଲ୍କେ ପଲେଇ ଆସ୍ଲାନ। ତ ଚାଲୁନ୍ ଆଗ୍କେ ବଢ଼ୁନ୍। ଇନେ ଦେଖିପାରୁଥିବେ, ମନ୍ଦିର ପୂଜା ସମୟ ଲେଖା ହେଇଛେ, ଆଉ ସକାଳ 7ରୁ 12 ବଜେ ତକ୍ ପୂଜା ଲେଖା ହେଇଛେ, ଆଉ ସନ୍ଧ୍ୟାରେ 5ରୁ 6:30 ଲେଖା ହେଇଛେ। ତ ଆମେ 4 ବଜେ ଆଇସୁଁ, ଆଉ ମନ୍ଦିରଟା ବନ୍ଦ ଥିବା, ଆଗ୍କେ ଗଲେ ଜନା ପଡ଼ବା। ତ ଚାଲୁନ୍ ଆଗ୍କେ ଯିମା, ମନ୍ଦିର ଆକ୍ଚୁଆଲି ବନ୍ଦ ଅଛେ କି ଖୁଲା ଅଛେ। ବୋଧେ ଆମକେ ଡାଉଟ୍ ଲାଗ୍ଲାନ, ମନ୍ଦିର ବନ୍ଦ ଥାଇପାରେ। ଇନେ ତ ଲେଖା ଅଛେ 7ରୁ 12 ଆଉ 5ରୁ 6:30। ତ ଆମେ ଇହାଦେ ଆଇଛୁଁ, ଦେଖୁଁ, ଦେଖାଯାଉ କାଣା ଅଛେ ଯେ ଆଗ୍କେ, ବନ୍ଦ ଅଛେ କି କାଣା ଯେ। ତ ଚାଲୁନ୍ ଯିମା, ଆଗ୍କେ ବଢ଼ୁଁ। ତ ଇନକେ ଆସ୍ଲା ପରେ ଦେଖୁନ୍, ଗେଟ୍ ଦିଆ ହେଇଛେ ଆଉ ଲକ୍ କରା ହେଇଛେ, ତାଲା ଦିଆ ନି, ଯାହା ବି ହଉ, ହେଲେ ଆମେ ଯେ ବି ଭିତରକେ ନାଇଁ ପାରିଥିତୁ, ଖାଲି ସାଦା ସିକଲା ଦିଆ ହେଇଛେ। ତ ସେଥିର୍ଲାଗି ଆମେ ଭିତରକେ ଯାଇ ପାରମୁ, ଆର୍ ତାଲା ବି ଦେଇଥିଲେ ଯେ ବି ନାଇଁ ପାରିଥିତୁ। ତ ଚାଲୁନ୍ ଯିମା ଭିତରକେ, ଦେଖାଯିବା ଭିତରେ ତାଲା ଦିଆ ହେଇଛେ ନା କାଣା କରା ହେଇଛେ କି ମନ୍ଦିର ବନ୍ଦ ଅଛେ, ଜନା ନି ପଡ଼ବାର୍ ତାଲି। ଇନେ ତ ଲେଖା ହେଇଛେ, ଫେର୍ ବି ଆମେ ଡାଉଟ୍ ଅଛେ, ଯଦି ଖୁଲା ହେଇଛେ ବେଲେ ବହୁତ ବଢ଼ିଆ କଥା, ଆପଣମାନଙ୍କୁ ଦେଖେଇ ପାରମୁ, ଭ୍ଲଗ୍ ଭିଡ଼ିଓରେ ଆପଣମାନଙ୍କୁ ସବୁ ଦେଖେଇ ପାରମୁ। ତ ଚାଲୁନ୍ ଯିମା। ତ ବର୍ତ୍ତମାନ ଦେଖିପାରୁଥିବେ, ଆମେ ଶିବ ମନ୍ଦିରକେ ପଲେଇ ଆସ୍ଲୁନ, ଆରୁ ଆମର ଭାଗ୍ୟ ଦୁର୍ବଳ, ସେଥିର୍ଲାଗି ଆମେ ବାବାଙ୍କୁ ଦର୍ଶନ କରି ନାଇଁ ପାରଲୁ। ତ ଭଟାରୁ ବି ଥାଇକିରି ଆମେ ବାବାଙ୍କୁ ଦର୍ଶନ କରିଦଉଛୁଁ। ଆଉ ବନ୍ଦ ଅଛେ, ଗେଟ୍ ଖପା ହେଇଛେ। ବହୁତ ଦୁଃଖର କଥା, ଆମେ ଏଇଠୁ ଏତେ ଦୂରୁ ଆଉ ବାବାଙ୍କୁ ଦର୍ଶନ କରି ନାଇଁ ପାରଲୁ। କାଁ କର୍ମା, ଆମେ ଠିକ୍ ଟାଇମ୍ରେ ଆସି ନାଇଁ ପାରଲୁ। ଯାହା ବି ହଉ, ଆଇଛୁଁ, ବାବାଙ୍କୁ ଦର୍ଶନଟେ ବି କରିଛୁଁ, ବହୁତ ଗର୍ବର କଥା ହେ। ତ ଦେଖୁନ୍। ଦେଖି ପାରୁଥିବେ, ମୁଇଁ ଷଣ୍ଢ ବାବା ପାଖେ ଠିଆ ହେଇଛେଁ। ଆଉ ଷଣ୍ଢ ବାବା ସାମ୍ନା ମନ୍ଦିର ଅଛେ, ଆପଣମାନେ ଦେଖି ପାରୁଥିବେ। ଆଉ ତାର୍ ପଛଆଡ଼କେ ଯିମା ବେଲେ ବୈଷ୍ଣବ ଦେବୀ ମନ୍ଦିର ଅଛେ। ତ ଚାଲୁନ୍ ଯିମା ବୈଷ୍ଣବ ଦେବୀ ମନ୍ଦିରକେ। ତ ଚାଲୁନ୍। ବର୍ତ୍ତମାନ ଦେଖି ପାରୁଥିବେ, ଆମେ ବୈଷ୍ଣବ ଦେବୀ ମନ୍ଦିର ଠାନ୍କେ ପଲେଇ ଆଇଛୁଁ। ଆଉ ଠିକ୍ ସାମ୍ନାରେ ଅଛୁଁ, ମନ୍ଦିରର ସାମ୍ନା ସାମ୍ନି ଅଛୁଁ। ଆଉ ଆପଣଙ୍କୁ ଦେଖାମୁ ଭିତର କେନ୍ତା ଅଛି କାଣା ଯେ। ବର୍ତ୍ତମାନ ତ ଗେଟ୍ ଦିଆ ହେଇଛେ, ନାହେଲେ ଭିତର ଯାଇକିନା ବି ଆପଣମାନଙ୍କୁ ଦେଖେଇ ପାରିଥିତୁ। ଯାହା ବି ଦେଖେଇ ପାରମୁ, ବାହାରୁ ଥିକିନା ଦେଖେଇ ପାରମୁ, ଚେଷ୍ଟା କରମୁ ଭଲ୍ କରି ଦେଖେଇ ପାରବାର୍ ଲାଗି। ତ ଚାଲୁନ୍ ଭିତରକେ ଦେଖମା କେନ୍ତା କାଣା ଅଛି ଭିତରେ ଯେ। ବର୍ତ୍ତମାନ ଆପଣମାନଙ୍କୁ ଦେଖାମି ଆମେ କେତେ ଉପରକେ ଯାଇଛୁଁ, ଆଉ ଉପରୁ ତଲକେ ଦେଖବେ କେନ୍ତା ବଢ଼ିଆ ଦିଶୁଛେ। ତ ଚାଲୁନ୍ ଦେଖମା, ଆପଣମାନଙ୍କୁ ସିଓର ଭଲ୍ ଲାଗ୍ବା, ପୁରା ନେଚୁରାଲ୍ ସିନ୍ ଏ, ପୁରା ସିଓର ଭଲ୍ ଲାଗ୍ବା। ତ ଚାଲୁନ୍ ଦେଖମା। ପୁରା ସତର୍କ ସହିତ ଯିବାର୍କେ ପଡ଼ବା। ଟିକେ ଯଦି ଖସି ଯିବେ ବେଲେ ତଲେ ହିଟି ପଡ଼ଲେ ଜୀବନ ବି ଯାଇପାରେ। ପୁରା ଆରାମସେ ଯିବାର୍କେ ପଡ଼ବା, ଭଲ୍ କି ସତର୍କ ସହିତ। ତ ଚାଲୁନ୍ ଆଗକେ ବଢ଼ମା। ବର୍ତ୍ତମାନ ଆମେ ପଲେଇ ଆସ୍ଲୁନ। ଉପରୁ ଦେଖୁନ୍ ତଲକେ କେନ୍ତା ବଢ଼ିଆ ଦିଶୁଛେ। ବହୁତ ବଢ଼ିଆ ଲାଗ୍ବା ଆପଣମାନକେ, ବହୁତ ବଢ଼ିଆ ସିନ୍ ଅଛେ। ମତେ ତ ପୁରା ବହୁତ ଖୁସି ଲାଗୁଛେ, ଇନୁ ଯା ଭଲିଆ ନି ଲାଗ୍ବା, ଇନ ଛନେ ରହ ଭଲିଆ ଲାଗୁଛେ। ବାକି କାଁ କର୍ମା, ଘରକେ ଯିବାର୍କେ ପଡ଼ବା, ଟାଇମ୍ ବି ତ ବେଶୀ ନାଇନ ଆମର୍ ପାଖେ। ଆପଣମାନକେ ସିନ୍ ଟିକେ ଦେଖେଇଦେମୁ, ତାପରେ ଆମେ ଆମର୍ ଘରକେ ଯିମୁନ। ତ ଦେଖୁନ୍, ସିନ୍ ଦେଖୁନ୍। ବର୍ତ୍ତମାନ ଆପଣମାନଙ୍କୁ ମନ୍ଦିର ସବୁ ଦେଖେଇ ସାରିଲା ପରେ ଇହାଦେ ଘରକେ ଯିମୁନ, ସମୟ ବି ତ ହେଇଗଲାନ। ଆଉ ବହୁତ ପରିଶ୍ରମ କରୁଛୁଁ। ପ୍ଲିଜ୍ ଆମର୍ ଚ୍ୟାନେଲ୍କେ ଲାଇକ୍ କରୁନ୍, କମେଣ୍ଟ କରୁନ୍, ସେୟାର କରୁନ୍ ଆଉ ସବସ୍କ୍ରାଇବ୍ କରୁନ୍। ତ ବହୁତ ସମୟ ହେଇଗଲାନ, ତ ସେଥିର୍ଲାଗି ଘରକେ ଯାଉଛୁନ। ବାଏ। ଆଉ ନେକ୍ସଟ ଭିଡ଼ିଓରେ ଦେଖା ହେମା।